ହାଏ ଫ୍ରେଣ୍ଡ, ଜୁହାର। ବିଷ୍ଣୁପ୍ରିୟା ଫ୍ୟାମିଲି ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ତ ଆଜି ହେଇଗଲାନ, ତାରିଖ ହଉଛେ 5 ତାରିଖ ଆଉ ଦିନ ହଉଛେ ମଙ୍ଗଳବାର। ଆଉ ସକାଲୁ ସକାଲୁ ଇଟା ମୋର୍ ସାଫ ସଫାଇ ଚାଲିଛେ, ଘରର୍ ରୁଟିନ୍ ସବୁଦିନ ଯେନ୍ତା ଚାଲସି ହେନ୍ତା, କିନ୍ତୁ ଆଜି ହଉଛେ ଗୁଟେ ଖାସ୍ ଦିନ। ଖାସ୍ ବେଲେ ଇଟା ଯେ ଚୈତ ମାସର୍ ମଙ୍ଗଳବାର, 3 ନମ୍ବର ମଙ୍ଗଳବାର କରସୁଁ ଆମର୍ ଘରେ। ଆଉ ସବୁ ମଙ୍ଗଳବାର ବି କିଏ କେନ୍ତା କରସନ୍, ତ ଆମର୍ ଘରେ ନିୟମ ଅଛେ, 3 ନମ୍ବର ମଙ୍ଗଳବାର କରସୁଁ। ତ ହେଥିର ଲାଗି ଇଟା ସକାଲୁ ସକାଲୁ ଘରର୍ କାମ୍ ସବୁ ସାରି ସାଇଲେନ। ଘରର୍ କାମ୍ ମାନେ ବାହାରର୍ କାମ୍, ଦୁଆର୍ ଘସା ଲିପା, ଆଉ ମହାପ୍ରଭୁ ବାସନ ମଜାମୁଜି। ମହାପ୍ରଭୁ ବାସନ ମାଜବାରଟା ତ ସବୁଦିନ, କିନ୍ତୁ ଏନ୍ତା ପୂଜା ପାଠ ନୂଆଖାଇ ହେଲା, ଗୁରୁବାର ପୂଜା ହେଲା, ଆଉ ଆମର୍ ଯେନ୍ ବି ପର୍ବପର୍ବାଣୀ, ସେତେବେଲକେ ଟିକେ ଅଧିକା ବାସନ ପଡ଼୍ସି। ତ ହେନ୍ତା ମୋର୍ ବାସନ ମଜାମୁଜି ସରିଯାଇଛେ। ରନ୍ଧା ଘର ଘୁରି ପୁଛାପୁଛି ସବୁ ସରିଛେ। ତ ଏବେକା ଇଟା ମୁଇଁ ଘର୍ ଭିତର୍ ସବୁଆଡ଼େ ପୁଛି ଦଉଛେଁ। ତାର୍ ପରେ ମୁଇଁ ଗଧା ବୁଡ଼ା କର୍ମି, ଆଉ ଫେର୍ ମହାପ୍ରଭୁ ଖଞ୍ଜା ରେଡ଼ି କର୍ମି, ଯେନ୍ଟାକି ପିଠା, ଲିଆ, ତିଖ୍‌ରି, ଇ ପୂଜାରେ ତ ଇଟା ହିଁ ଲାଗ୍ସି। ତ ସବୁ ଜିନିଷ୍ ମୁଇଁ ରେଡ଼ି କର୍ମି। ତ ତାର୍ ଆଗରୁ ଆପଣମାନେ ସିଓର ଫ୍ରେଣ୍ଡମାନେ କେନ୍ତା କେନ୍ତା ଅଛନ୍, ସିଓର କମେଣ୍ଟ କରିକିରି କହିଦଉନ୍। ଆଶା କରୁଛେଁ ନିଶ୍ଚିତ ଭାବେ ଆପଣମାନେ ଭଲ୍ ଥିବେ, ମୋର୍ ପୁରା ବିଶ୍ୱାସ ଅଛେ, ଆଉ ଆମେମାନେ ବି ସମସ୍ତେ ଭଲ୍ ଅଛୁଁ। ତ ଫ୍ରେଣ୍ଡମାନେ ନୂଆ ଥିବେ ବେଲେ ସବସ୍କ୍ରାଇବ୍ କରିଦେବେ, ଆଉ ଭିଡ଼ିଓ ଦେଖିକି ଟିକେ ବି ଯଦି ଆପଣମାନଙ୍କୁ ଭଲ୍ ଲାଗଲା, ସିଓର ଲାଇକ୍‌ଟେ କରିକିରି ଯିବେ। ତ ଠିକ୍ ଅଛେ, ଚାଲନ୍ ଯିମା ଆଗକେ ଆଗକେ, ଆଉ ଭିଡ଼ିଓକେ ସ୍କିପ୍ ନାଇଁ କରିକିରି ଆପଣ ଫାଷ୍ଟରୁ ଲାଷ୍ଟ ତକ୍ ଦେଖୁନ୍, ବହୁତ କିଛି ଅଛେ। ମୁଇଁ ଏଥିରେ ପୂଜା ପାଠ ଯାହା ବି କରିଛେଁ, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତ ଚାଲନ୍ ଯିମା ଦେଖମା। ତ ଇଟା ମୁଇଁ ବାହାରେ ଦେଖୁନ୍ ବାସନ ମାଜିକିରି ରଖିଛେଁ। ଆପଣମାନଙ୍କୁ ତ ଦେଖାଲିନ, ଦେଖିଲେନ ବି। ଆଉ ଇଟା ଗୋବର ଘସିଛେଁ ବାହାର୍। ପୂଜା ପାଠ ଦିନେ ତ ନିହାତି ଘସ୍ମା। ଯାର୍ ଘରେ ଛେରା ପାଏନ୍ ନି, ତାର୍ ଘରେ ଚେରା ପାଏନ୍ ନି ବଲସନ୍, ବସ୍ ହେନ୍ତା କଥା। କେନ୍ ଦିନ ନି କଲା ତ ସେଟା ଅଲଗା କଥା, ହେଲେ ପୂଜା ପାଠ ଦିନେ ନିହାତି ଖର୍ସି ଟିକେ ଛେରା ପାଏନ୍ ଦେବାର୍ କଥା। ତ ଫ୍ରେଣ୍ଡମାନେ, ମୁଇଁ ଗାଧି ବୁଡ଼ିକିରି ଫ୍ରେଶ୍ ହେଇଗଲିନ, ଆଉ ଚାଲୁନ୍ ଯିମା, ସାମାନ ବି ସବୁ ରେଡ଼ି କରି ସାଇଲିନ, ଆଉ ଇଟା ବାଟ ମଙ୍ଗଳା ପୂଜା କର୍ମା ଚାଲୁନ୍। ମଙ୍ଗଳା ପୂଜା କରୁଛୁଁ ତ ପହେଲା ବାଟ ମଙ୍ଗଳା ପୂଜା କର୍ମା, ଚାଲୁନ୍ ଯିମା। ତ ମୁଇଁ ଇଟା ଏନ୍ତା କରି ସବୁ ପୂଜା ପାଠ କରିଛେଁ। ଆମେ ଗୁଣି ବି ନାଇଁ ଲଗେଇଥାଇ ତେଲ୍, ଯେନ୍ଟାକି ଆମ୍ ପୂଜା କରସନ୍, ଆମ୍, ମହୁଲ୍, ଚାଁର୍, ଯେନ୍ ଯେନ୍ ନୂଆ ଫଲ୍ ମୂଲ୍ ଆଏସି, ସେଟା ବି ନାଇଁ କରିଥାଇ ତେଲ୍। ତ ଇଟା ମୁଇଁ ଘାଏକେ ମଙ୍ଗଳବାର ଦିନେ ଗୁଣି ବି ଲଗଉଛେଁ ଆରୁ ମଙ୍ଗଳବାର ପୂଜା ବି କରୁଛେଁ। ଦେଖୁନ୍ ତ ଫ୍ରେଣ୍ଡମାନେ, ଇନ ବଡ଼ମାନେ ଯିଏ ବି ମୋର୍ ଭିଡ଼ିଓଟା ଦେଖୁଛନ୍, ବୋଇଲେ ଭୁଲ୍ କଲି କି ଠିକ୍ କଲି ଯେ ଆପଣମାନେ ସିଓର କମେଣ୍ଟ କରିକିରି କହେବେ, କାରଣ ଆମର୍ ଘରେ ବଡ଼ କିହେ ନାଇନ ପୂଜା ପାଠ ବିଷୟରେ ମତେ ବତାବାର୍ ଲାଗି। ଯାହା ମୁଇଁ ଜାନିଛେଁ, ମୋର୍ ମା ବତେଇ ଦେଇଛନ୍, ଆଉ ମୋର୍ ଆଈ ଶାଶୁ ଥିଲେ କହିଥିଲେ, ତ ମୁଇଁ ହେନ୍ତା ଏକା ପୂଜା କରୁଛେଁ। ଆଉ ମୋର୍ ମା ଘରେ ତ ମଙ୍ଗଳବାର ପୂଜା ନାଇଁ କରନ୍, ସେଥିର ଲାଗି ଯାହା ବତେଇଛନ୍, ଯେନ୍ତା ଜାନିଛେଁ, ମୁଇଁ ହେନ୍ତା ପୂଜା କରିଛେଁ। ଆଉ ଆପଣମାନେ ସିଓର ଇଥିରେ କମେଣ୍ଟ କରିକିରି କହେବେ, କେନ୍ତା ଲାଗଲା, ଏନ୍ତା କରସନ୍ କେଁ ବୋଲି। ମୁଇଁ ବଡ଼ମାନକେ ସିଓର ଇଟା ପଚରଉଛେଁ, କହେବେ। ତ ଠିକ୍ ଅଛେ ଫ୍ରେଣ୍ଡମାନେ, ଚାଲୁନ୍ ଯିମା ଫେର୍ ଘରର୍ ପୂଜା କର୍ମା। ତ ଇଟା ଘରେ ମୁଇଁ ପୂଜା ପାଠ କରିଦଉଛେଁ, ଆଉ ଫୁଲ୍ ଚଉଲ୍ ଦୀପ୍ ଯାହା ବି ଦରକାର୍ ସବୁ ଲଗେଇକିରି ଭୋଗ ଭୁଗା ବି ଲଗେଇ ଦଉଛେଁ। ଆଉ ତାର୍ ପରେ ଆଉ ମା ମାନକେ ତ ଜାନିଛନ୍ ଆପଣମାନେ, ମଙ୍ଗଳା ମା ହଉ, କାଲି ମା ହଉ, ଦୁର୍ଗା ମା ହଉ, ଯେନ୍ ମା ବି ହଉ, ତାହାକୁ ଧୂପ୍ କୋଇଲା ବାସ୍ନା ବହୁତ ଭଲ୍ ଲାଗ୍ସି। ତ ପୂଜା ଦିନେ ବାଧ୍ୟ ଧୂପ୍ ଟିକେ ଦେବାର୍ କଥା। ଏଇଟା ମୁଇଁ ଧୂପ୍ ଟିକେ ସବୁଆଡ଼େ ବୁଲେଇ ଦଉଛେଁ। ମା ଠାନେ ଦେଲି ଆଉ ସବୁ ଘରେ ବି ଟିକେ ବୁଲେଇ ଦଉଛେଁ, ଦେଖୁନ୍। ଆଉ ଏଇଟା ଆମର୍ ଗୋଲୁ ବେଟା ଭିଡ଼ିଓ କରୁଛେ, ମୋର୍ ପଛେ ପଛେ ଅଛେ ଆଉ। ତ ଆମର୍ ଗୋଲୁ ବେଟା ଆମର୍ ଘରର୍ କ୍ୟାମେରାମ୍ୟାନ୍। ମା ପୁଅ ଆମେ ଏସବୁ ଜିନିଷ୍ କରସୁଁ। ଦେଖୁନ୍, ମୁଇଁ ଧୂପ ସବୁଆଡ଼େ ବୁଲେଇ ଦଉଛେଁ। ଆଉ ଗରମ୍ ବି ପ୍ରଚୁର ହଉଥିଲା। ଆଉ ଇ ଟାଇମ୍ରେ ନିକେ ଗରମ୍ ତ ହଉଥିଲା ହଉଥିଲା, ଆମର୍ ଘରେ ଲାଇନ୍ ବି ପଲେଇଥିଲା। ଦେଖୁନ୍। ତ ଏଇଟା ମୁଇଁ ଥୁଇଦେଲି। ଆଉ ଏଇଟା ତାର୍ ବାପା ବି ଠିଆ ହେଇଛନ୍ ମୋର୍ ପାଖେ। ଆଉ ଗୋଲୁକେ ବି ଏଇଟା ଚାଉଲ୍ ଟିକେ ପକା ଆର୍ ମୁଡ଼ିଆ ମାର୍ ବୋଲିକିରି ତାହାକେ ବତଉଛନ୍ ତାର୍ ବାପା। ବୋଇଲେ ସେ ବି ଏଇଟା ଫୁଲ୍ ଚାଉଲ୍ ଟିକେ ଦେଇଦେଲା ଆଉ ମୁଡ଼ିଆ ମାରୁଛେ। ତ ଫ୍ରେଣ୍ଡ, ପୂଜା ପାଠ ସବୁ ସରିଗଲା। ଆଉ ଏଇଟା ଆପଣମାନଙ୍କର ଲାଗି ଭୋଗ। ଆମେ ଗୁଣି ନି ଲଗେଇଥାଇ, ତ ଏଇଟା ଆମ୍ ଆଉ ମହୁ ଭୋଗ ଲଗେଇଛୁଁ, ଯେନ୍ ଯେନ୍ଟା ମିଲିଛେ, କାଁ କର୍ମା। ତ ଭୋଗ ଲଗେଇଛେଁ। ଆଉ କେନ୍ତା ଲାଗଲା ମୋର୍ ପୂଜା ପାଠ, ଆପଣମାନେ ସିଓର କମେଣ୍ଟ କରିକି କହେବେ। ତ ଠିକ୍ ଅଛେ ଫ୍ରେଣ୍ଡମାନେ, ମୁଇଁ ଫେର୍ ଆପଣମାନଙ୍କର ସାଙ୍ଗେ ପଛେ ଭେଟ୍ ହଉଛେଁ। ତ ହାଏ ଫ୍ରେଣ୍ଡ, ଆଉ ସବୁ ପୂଜା ପାଠ ସରିଗଲା, ଆଉ ଏମାନକେ ବାପ ପୁଅକେ ବି ମୁଇଁ ଖାନା ଦେଇଦେଲି, ଖାଇସାରିଲେନ। ଆଉ ଗୋଲୁ ଟିକେ ଲେଟ୍ରିଆ ହଉଛେ, ଖାଉଛେ, ତା ବାପା ଖୁଅଉଛନ୍ ତାହାକେ। ଆଉ ଏଇଟା ମୁଇଁ ଟିକେ ସରବତ ପିଉଛେଁ। ଆଉ ହଁ, ଏଭର୍ ପୂଜା ସରିଗଲେ ଲୋକ୍ ଖାଏସନ୍ ବି ଖାନା। ତ ମତେ ଖାଇବାର୍କେ ଭଲ୍ ନି ଲାଗେ, ଉପାସ ତ ଉପାସ ବାଗିର୍ ଲାଗ୍ସି। ଆଉ ଏଇଟା ସରବତ ଟିକେ ମୁଇଁ ପିଉଛେଁ। ଆଉ ସରବତ ଏଇଟା। ତ ଫ୍ରେଣ୍ଡମାନେ, ଆଜିର ଭିଡ଼ିଓ ଟିକେ ବି ଯଦି ଆପଣମାନଙ୍କୁ ଭଲ୍ ଲାଗଲା, ସିଓର ସେୟାର କରବେ, କମେଣ୍ଟ କରବେ ଆଉ ଲାଇକ୍ ଟିକେ କରିଦେବେ। ଆଉ ନୂଆ ଦେଖୁଥିବେ ବୋଲେ ସିଓର ସବସ୍କ୍ରାଇବ୍ କରିଦେବେ। ଠିକ୍ ଅଛେ ଫ୍ରେଣ୍ଡ, ମୋର୍ ଆଖି ତଲ୍ ମାନେ ଏଇଟା ବହୁତ କଲା କଲା ପଡ଼ିଯାଇଛେ, କାରଣ କାଣା ଯେ ମୁଇଁ ନି ଜାନି। ପ୍ରାୟ ଆଗରୁ ବି ହେନ୍ତା ହେସି। ତ ଠିକ୍ ଅଛେ ଫ୍ରେଣ୍ଡମାନେ, ନୂଆ ଭିଡ଼ିଓ ସାଙ୍ଗେ ଫେର୍ ଭେଟ୍ ହେମି, ରହୁଛେଁ, ବାଏ।